ହ୍ୟାଲୋ ଫ୍ରେଣ୍ଡ, ସବକେ ଜୁହାର, ଜୟ ମା ସମଲେଇ, ଆଉ ସବକେ ହ୍ୟାପି ବାଲା ଶୁକ୍ରବାର। ତ ତମର୍ ଘରେ ଆଜ୍ ଶୁକ୍ରବାର ଲାଗିର୍ କାଁ କାଣା ହେଇଛେ ଯେ କି ଜାନେ, ବାକି ଆମର୍ ଘରେ ତ ଦିନ୍ ବେଲା ବହୁତ କମ୍ ଆଇଁଷ୍ ବିଷର୍ ହେସି, ଯେନ୍ଟା ହେସି ରାତି ବେଲା ହେସି। ତ ଇଟା ଆସିକିରା ଦେଖସିଁ ଯେ ଦାଏଲ୍ ରନ୍ଧା ହେଇଥିସି, ଚନା ଆଲୁର କଷା ବାଲା ତରକାରୀ ହେଇଥିସି, ତାର୍ ପରେ ଶାଗ୍। ଆଉ ସତ୍ କହେବି ବେଲେ ନା ୟାର୍, ମୁଇଁ ଶାଗ୍ ଖାଇ ଖାଇ ପୁରା ସେଠରେ ଗଲିନ। ଆମର୍ ଘରେ କିଛି ହଉ ନି ହଉ, ବାକି ଦିନ୍ ବେଲା କିନି ଗୁଟେ ଟାଇମ୍ ମାନେ ଶାଗ୍ ଯେନ୍ତା ହେଲେ। ତ ଇନେ ମତେ କିନି ଅଣ୍ଡା ଆମଲେଟ୍ ଖାଇବାର୍ ମନ୍ ଥିସି, ବାକି ଯିସିଁ ଯେ ଦୁକାନ ବନ୍ଦ ହେଇଥିସି। ତ ଫେର୍ ଦେଖସିଁ ଯେ ପାପଡ଼ ଗୁଟେ ପ୍ୟାକେଟ୍ ଅଛେ, ବେଲେ ମୁଇଁ କିନି କାଁ କରସି, ମୋର୍ ଟେକ୍ନିକ୍ ଥି ଫେର୍ ପାପଡ଼କେ ପୁଡ଼େ ପକାସି। ତେଲ୍ ଗରମ୍ କର୍, ଛାନ୍ କଲେ ଡେରି ହେବା କହିକିନା। ତାର୍ ପରେ ଦେଖସିଁ ଯେ ଗୁଟେ ପକେଟ୍ ମାନେ ପଞ୍ଜାବୀ ତଡ଼କା ଥିସି, ଆଉ ଇଟା ଭାବସିଁ ଯେ ଟିକେ ଢାଲସିଁ ଭାତ୍ ଥି ଖାଏବି କହିକିନା। ଆଉ ଇଟା ଢାଲି ଢୁଲାକିନା ତାର୍ ପରେ ଭାତ୍ ଆସିଯିସି, ବେଲେ ଭାତ୍ ସାଙ୍ଗେ ଖାଏସିଁ। ଆଉ ଏନ୍ତା କିଏ କିଏ ଖାଏସ ଯେ କହିଦବ। ମୁଇଁ ତ ପ୍ରାୟ ଟାଇମ୍ ଇ ପଞ୍ଜାବୀ ତଡ଼କା ହଉ ୟା ଫିର୍ କୁରକୁରେ ହଉ, ଭାତ୍ ଥି ଆମେ ସଭେ ଖାଏସୁଁ, ମାନେ ସବୁ ଭାଇ ବହେନ୍ ଖାଏସୁଁ ଏନ୍ତା। ଯଦି ତୁନ୍ ଶାଗ୍ ଟିକେ ଇଏ ଲାଗଲା ବେଲେ ଇଟା ଖାଏସୁଁ, ଭଲ୍ ଲାଗ୍ସି। ତାର୍ ପରେ ଦେଖ, ଖାଇ ପିଇ ସାରଲି, ଟିକେ ଇଦି ସେଦି ହେଇ ସାରଲା ପରେ ଫେର୍ ଦୁକାନର୍ କାମ୍ ଥି ଲାଗିଯିସି। ଇଟା ଦେଖ, ଆମର୍ ଘରେ ମେସିନ୍ ବି ଅଛେ, ଆଉ ଇଟା ମୁଇଁ ଚଉଲ୍ ପିସାବାର୍ ଲାଗି ଲାଗିଗଲିନ। ଇ ଚଉଲ୍ ବି ଠେଡ଼େ ଠେଡ଼େ ପିସାବ ଯେ ପୁରା 1 ଘଣ୍ଟା ଲାଗିଯିସି ହୋ।